କେନ୍ତା ଦିଶୁଛୁ? ମତେ ଖୋସା ପରେ ଆନଛେ। ଦେବୀ। ଓ। ହେ ବାବୁରେ। ଆହା। ଆଗୋ ଚାଖି ଚାହାନି ତାର 14 ଭରି। ଏ ବାବୁରେ। ଆଗୋ ଚାଖି ଚାହାନି ତାର 14 ଭରି। ହେ ଜନ୍ ପାଖେ ଯେନେ ତରାଗା। ଜନ୍ ପାଖେ ଯେନେ ତରାଟେ ଥିଲେ ଝଟ ଝଟ ନାଇଁ କରୁଥିସି। ହେନ୍ତା ସେ ମୋର ସୁନ୍ଦରୀ ମୁହିଁ, ମୋର ନଥ ପିନ୍ଧି। ଏ ବା କେନେ ବିଧାତା କେତେ ଦିନ ବସିକିରି ଗଢ଼ିଛେ ରେ ଦିଦି। ଗଢ଼ିଛେ। ଆଗୋ ଇ ବାଟ ଦେଖି ବାଗିରି ଡନିରେ ଯାଏସି ପରା ପରାଗା। ଏ ଖୁସା ନେ ତାର। ଏ ବା କେନ୍ ଧାଙ୍ଗରି ଗାଇରା? ଇଟା କାଁ? ମେସ୍ ରେ। ଓ, ଇଟା କାଁ? ଭୁଜାଲି କିନ୍ଦରା ବେଶ ନି ପାରଲା। ଦିଦି, ଆଗୋ ଇ ବାଟ ଦେଖି ବାଗିରି ନନିରେ ଯାଏସି ପରା ପରାଗା। ଆଗୋ ଇ ବାଟ ଦେଖି ବାଗିରି ନନିରେ ଯାଏସି ପରା ପରାଗା। ଆଗୋ ଇ ବାଟ ଦେଖି ବାଗିରି ନନିରେ ଯାଏସି ପରା ପରାଗା। ଖୁସା ନେ ତାର, ଖୁସା ନେ ତାର ମୋରି ଫୁଲର ଝରା, ମୋର ଧନ ରେ। ଖୁସା ନେ ତାର, ଖୁସା ନେ ତାର, ଖୁସା ନେ ତାର ମୋରି ଫୁଲର ଝରା। ଦିଲୀପ, ଆର୍ ଚାଖି ଚାହାନି ତାର 14 ଭରି ଜନ ପାଖେ ତରାଗା। ଆହା, କାମଲୋ। ତାର ଚାଖି ଚାହାନି ତାର 14 ଭରି ରେ ଜନ ପାଖେ ତରାଗା। ଆଗୋ ଚାଖି ଚାହାନି ତାର 14 ଭରି ଗୋ ଜନ ପାଖେ ତରାଗା। ଖୁସା ନେ ତାର, ଖୁସା ନେ ତାର ମୋରି ଫୁଲର ଝରା, ମୋର ଧନ ରେ। ଖୁସା ନେ ତାର, ଖୁସା ନେ ତାର ମୋରି ଫୁଲର ଝରା। ଆମର ଦା? ଏକ ନମ୍ବର ଅଛେ ତ। ମୁଟୁ ଟିକେ ଆସେ। ବାବରେ, ଲିସାନ ଧରବା, ଚାଷା ଭାଇ ଧରିଛନ୍। ତାପରେ ଟିକେ ୟୁଟ୍ୟୁବ ଯେହେତୁ ଚାଲିଛେ, ଭଲସେ ଟିକେ ଯିବାକେ ପଡ଼ବା। ଭାଇ କହିଛନ୍ ଆଜ୍ଞା। କିଏ? ଆଜ୍ଞା। ହେନ୍ତା କେଁ? ହେଲେ ଗୁଟେ କଥା ରେ ଦିଲୀପ, ଯଦି ଧନ ହେନ୍ତା ଦିଶୁଥିବେ, ମୋର୍ ମନଟା କେନ୍ତା ନାଇଁ ଲାଗୁଥିବା? ଧନରେ ତୋର ଛାତି ଶୋଇଛେ। ହେନ୍ତା କେଁ? ଏ ମୁତୁ, ଆ ତରେ, ଆଗୋ ଲାଲ ମନ୍ଦାର, ଆଜି ଅଲଗା ଦିଶୁଛ, ତୁମର ମୁକଲା ବାଲେ ଖୁଜିଛ ମଲି। ଯେହେତୁ ଆଜ୍ଞା ଏଇଟା ଫରମାଇଶ କରିଦେଇଛନ୍, ସମସ୍ତଙ୍କୁ ମୁଇଁ କ୍ଷମା ମାଗୁଛେଁ, ପଦେ ଖାଲି ଗାନେ ମୋର୍ ରାଧା ଲାଗି ଲାଗି। ଆଗୋ ଲାଲ ମନ୍ଦାର, ଆଜି ଅଲଗା ଦିଶୁଛ, ତୁମର ମୁକଲା ବାଲେ ଖୁଜିଛ ମଲି। ଆଗୋ ସାଙ୍ଗ ସହେଲି ଭିଲେ ହେଉଛ ଗାବାରି, ପାସ୍କେ ଗଲେ ଧନମାଲି ଯାଉଛ ଗୋ ଜଲି। ଏ ଧନ ଯାଉଛ ଗୋ ତୁମେ ଜଲି। ହାୟ ଗୋ ଲାଲ ମନ୍ଦାର, ଆଜି ଖତରା ଦିଶୁଛ, ତୁମର ମୁକଲା ବାଲେ ଖୁଜିଛ ମଲି। ଆହା ମୋର ବଙ୍ଗଲା ପାନ, ତମକୁ ବୁଲେଇ ନେତି ସତେ ଧନ। ହେ ଗୋ ଲାଲ ମନ୍ଦାର, ହେଟା ବେଡ଼ା ଲାଜୁଛେ ବାପା, ନାଇଁ ବଲୁ। ଏ ବେଟୁ, ଏ ପିଲା, ଆଜି ଗୁଟେ ଜିନିଷଟେ ଦେଖି ଦେଇଛେଁ। କାଣା ବୋ? ଏଁ? ହେଟା ତ। ହେ ଧନକେ ମୋର ଦେଖି ଦେଇଛେଁ। ହେ ଜାନଲି ଯେ। ହେ ଧନକେ ତ। ହଁ। ବାବୁରେ, ରେଡି। କି ଲୁକି ଧନ ଦେଖୁଛ ଖାଲି, ତୋହର ବିନେ ଧନ ନି ପାରେ ଭୁଲି। ଲୁକି ଲୁକି ଧନ ଦେଖୁଛ ଖାଲି। ରାତେ ଦେଖି ଧନ ନାଇଁ ପାରେ ଭୁଲି। ଆହା ବଙ୍ଗଲା ପାନ, ଏ ତତେ ବୁଲେଇ ନେମୁ ସତେ ଧନ। ଲାଲ ମନ୍ଦାର, ହେ ଆଜି ଅଲଗା ଦିଶୁଛ ତୁମର ପଗଲା ବାଲେ ଖୁଜିଛ ବୋଲି। ହେ ଆଜି ବଢ଼ିଆ ଦିଶୁଛ ତୁମର ପଗଲା ବାଲେ ଖୁଜିଛ ବୋଲି। ଆଗୋ ସାଙ୍ଗେ ହେଲି ଭିଲେ ଦେଉଛ ଗାବାରି, ପାସ୍କେ ଗଲେ ଧନ ମାଲି ଦେଉଛ ଗଜରି। ସାଙ୍ଗେ ହେଲି ଭିଲେ ଦେଉଛ ଗାବାରି, ପାସ୍କେ ଗଲେ ଧନ ମାଲି ଦେଉଛ। ଏ ମୁଟୁ। ଯାଉଛ ଗୋ ତମେ ଭୁଲି। ହାଇ ଗୋ ଲାଲ ମନ୍ଦାର, ଆଜି ଖତରା ଦିଶୁଛ ତୁମର ପଗଲା ବାଲେ ଖୁଜିଛ ବୋଲି। ହାଇ ଗୋ ଲାଲ ମନ୍ଦାର, ହେ ଆଜି ଖତରା ଦିଶୁଛ ତୁମର ପଗଲା ବାଲେ ଖୁଜିଛ ବୋଲି। ମୁଟୁ, ଆର୍ କେନ୍ତା ଦିଶୁଛନ୍ କହେମି କେଁ? ଆଗୋ ଗୋରା ମୁହେଁ ଲାଲ ବିନ୍ଦିଆ, ଚୁରେଇ ନେଲା ମୋର୍ ନିନ୍ଦିଆ, ତୋର୍ ବିନା ଧନ ରହି ନାଇଁ ପାରେ, ଚୁରେଇ ନେଲୁ ଆଖିର୍ ନିନ୍ଦିଆ। ଓ ଗୋରା ମୁହେଁ ଲାଲ ବିନ୍ଦିଆ, ଚୁରେଇ ନେଲୁ ଆଖିର୍ ନିନ୍ଦିଆ, ତୋର୍ ବିନା ଧନ ରହି ନାଇଁ ପାରେ, ଚୁରେଇ ନେଲୁ ଆଖିର୍ ନିନ୍ଦିଆ। ସାଙ୍ଗେ ହେଲି ଭିଲେ ଦେଉଛ ଗାବାରି, ପାସ୍କେ ଗଲେ ଧନ ମାଲି ଯାଉଛ ଗଜରି। ସାଙ୍ଗେ ହେଲି ଭିଲେ ଦେଉଛ ଗାବାରି, ପାସ୍କେ ଗଲେ ଧନ ମାଲି ଯାଉଛ। ଧନ ଯାଉଛ ଗୋ ସତେ ଜଲି। ଲାଲ ମନ୍ଦାର, ଆଜି ଖତରା ଦିଶୁଛ ତୁମର ପଗଲା ବାଲେ ଖୁଜିଛ ବୋଲି। ହେ ଗୋ ଲାଲ ମନ୍ଦାର, ଆଜି ବଢ଼ିଆ ଦିଶୁଛ ତୁମର ମୁକଲା ବାଲେ ଖୁଜିଛେ। ହେ, ମତେ ଖୁଜିଛ ବୋଲି ବୋଲଛେ। କାଁ ବୋଇଲୁ? ମୁତୁ? ଖୁଜିଛ ବୋଲି ବୋଲଛେ କାଁ? ଏ ମୁତୁ। ହେ! ମୁତୁ ନେ ମୁଟୁ। ମୁଟୁ। ନାଇଁ ତ କୁଟୁ ବୋଲବୁ। ଏ ଗୋ ଲାଲ ମନ୍ଦାର, ଆଜି ଖତରା ଦିଶୁଛ ତୁମର ପଗଲା ବାଲେ ଖୁଜିଛ ବୋଲି। ଏ ଗୋ ଲାଲ ମନ୍ଦାର, ଆଜି ଅଲଗା ଦିଶୁଛ ତୁମର ପଗଲା ବାଲେ ଯେ ଖୁଜିଛ ବୋଲି। ଏ ମୁଟୁ। ମୁଟୁ। ମୁଟୁ ତ? ହଁ। ମୁଇଁ ଦେଖ ତ ଆଜି କେନ୍ତା ଜିନିଷଟେ ଦେଖିଛେଁ। ଏ ବୁଆ, କେନ୍ତା ଜିନିଷ ଦେଖିଛୁ? କେନ୍ତାଟା? ତୋତେ କେନ୍ତା ଲାଗୁଛେ ପିଲା? କେନ୍ତା ଲାଗୁଛେ? ହଁ, ହଁ। ଏ ମୁଟୁ। ମତେ ସେ କେନ୍ତା ନି କହବା। ଠିକ୍ କହ। ଏକଲା ଏକଲା ଦେଖି ନଉଛେ। ବୁଆ, ତୋତେ ବି କହେମି କେଁ? ମତେ କହତୁ ବୋଲେ ସିନା ମୁଇଁ ସାଙ୍ଗ ଦେତି। ହେ ମୁଟୁ, ସବୁ କଥା ସବୁ ଜାଗାରେ ନାଇଁ କହେ। ଠିକ କଥାଟେ କହିଲୁ ପିଲା। ଏ ବାମୁଟୁ, ତୁଇ ମୁଇଁ ଗୁଟେ ଜାଗାରେ ପାଠ ପଢୁଥିନା? ଗୁଟେ କ୍ଲାସମେଟ। କ୍ଲାସମେଟ। ହଁ। ତୁଇ ଉପର ପେଜରେ, ମୁଇଁ ତଲ ପେଜ। ଆମେ ଗୁଟେ କ୍ଲାସରେ ପଢୁଥିନା। ହେଲେ ଗୁଟେ କଥା ବାବୁରେ। କାଣା ପିଲା? ତୁଇ ଆଗ ବିହା ହେଇଦେଲୁ। ହଁ, ହଁ। ଆର୍ ମୁଇଁ ଯେ ହେନ୍ତା କିନା ଗଣ ନାଚି ନାଚି ମୋର୍ ଦିନ ଯାଉଛି ବାବୁରେ ମୁଟୁ। ଆଚ୍ଛା, ଆଚ୍ଛା। ଏ ମୁଟୁ, ତେଣୁ କରି ବାବୁରେ, ଗୁଟେ ଜାଗାରେ ପାଠ ପଢୁଥିନା। ବାସ୍, ବାସ୍। ତତେ ଯଦି ଜର ହେଇଗଲା କି ଦୁଃଖ ହେଇଗଲା ବେଲେ, ତୋର ବାପା ମା ମତେ ଫୋନ କରିକି ପଚରୁଥିଲେ। ହଏ, ହଏ। ଆମର ସେ ତେଲେନ, ଆମର ମୁଟୁ କେନ୍ତା ଅଛି ବୋଲେ। ହଁ। ମତେ ଯଦି ଜର ଆନୁଛନ୍ ମୋର୍ ବାପା ମା ତତେ ଫୋନ କରିଥିଲେ। ଆମର ବାବୁ କେନ୍ତା ହେଇଛେ ବୋଲା। ବାବୁରେ ଭାବିନେ, ତୋର ବାପା ଯେନ୍ଟା ମୋର୍ ବାପା ସେଟା। ହଁ, ହଁ। ତୋର ଦଦା ମୋର୍ ଦଦା। ତୋର ଦଦା ସେ ଚନ୍ଦ୍ରସେନା କେନ୍ ଯିବ? ହଁ, ହଁ। ତେଲେନ ପୁଲିଆ ଯେ? ସାନନ୍ଦ ଶିକା, ତୁଇ ନରେନ୍ଦ୍ର ଶିକା। ବାବୁରେ, ତୋର ଦଦା ମୋର୍ ଦଦା, ତୋର ବହେନ ମୋର୍ ବହେନ, ତୋର ବାପା ମୋର୍ ବାପା, ତୋର ମା ମୋର୍ ମା, ତୋର କନିଆ ମୋର୍ କନିଆ। ହେଟା ନି। ସରି। ଏ ମିଟୁ। ଏ ବାବୁରେ, ହଁ। ଆଜି ଗୁଟେ ସୁନ୍ଦରୀ ବୁଆସନ୍, ସୁନ୍ଦରୀ ଟୁକେଲ ଗୁଟେ ଦେଖିଥିନି, ଆର୍ ମୋର୍ ମନଟା ସେ ଜାଗାରେ ଯାଇକି ରହିଯାଇଛେ ରେ। ହଁ। କେନ୍ତା ବେଲେ, କେନ୍ ବିଧାତା ଗଢ଼ିଛେ ରେ ମିଟୁ? ମୋର୍ ମନଟା ଖାଲି ହେ ଜାଗାରେ ନା, ହେ ମୋର୍ ଧନର୍ ପାଖେ ନା, ହେ ଟିକଲି ଟିକା ଦେଖିବୁ କେଣା, ହେ ଗଲାରେ ମାଲା କେଣା ଦେଖିବୁ, ହେ ଡେବ୍ରି ନାକର ନଥଟିଆ କେଣା ଦେଖିବୁ। କେନ୍ ବିଧାତା ଗଢ଼ିଛେ ଯେ ମୋର୍ ମନର ଠାବେ ନି ରହବାରେ ବାବୁ। ଏ, ହେନ୍ତା ହେଇଛେ ମୋର୍। କେନ୍ତା କଲେ ପାଇମି ବୋଲୁଛି। କେନ୍ତା କଲେ ବୋଲେ ଆର୍ କାହାକେ ରେ ପିଲା? ସେ ସଜନୀକେ ଡାକବାକେ ପଡ଼ବା। କେନ୍ ସଜନୀ? ଦୂତୀ ସଜନୀକେ। ଦୂତୀ? ହଁ। ଦୂତୀ ଗୋ! ତମେ ଜଲଦି କରି ଆସ ମୋର ସୁନା। ଆଜି ମୁଇଁ ଜଣକେ ଦେଖିକରି ଭଲ୍ ପାଇଗଲି ନ। ହେଇ, ହେନ୍ତାକେ ଡାକଲେ ନାଇଁ ଆସ। ରୋଷେଇ ବସକେ ଡାକଲେ ଜାଗାଇବେ। ଦୂତୀ ଗୋ ବୋଇଲେ ନାଇଁ ଆସ। କେନ୍ତା ରସେଇଗିରି ଫସେଇଗିରି ବେଲେ ସେଟା। ହେଇ! ସେଥି। ଏ ବାବୁରେ, ରସେଇଗିରି ଫସେଇଗିରି କରୁଛି ଯେ ମତେ ଚିନ୍ତାଟେ ମାଡ଼ି ବସଲା ନ। ଆଗୋ ଯମୁନାର କୂଲେ ଦେଖିଛେ ଧନକେ, ସୁନାକେ କିଏ ଦେତା ସତେ ଆନି। ଇଟା ନୂଆ କ୍ୟାସେଟରୁ ପଦେ ଯିମା ରେ ବାବୁ। ଯେହେତୁ ନୂଆ କ୍ୟାସେଟ ରେକର୍ଡିଂ ହେଇଛେ, ସେଥିରୁ ହେ ପଦେ ଯିମା। ଆଗୋ ଯମୁନାର ଘାଟେ ମୁଇଁ ଦେଖିଛେ ଜନକେ, ମୁଟୁରେ କିଏ ଦେତା ସତେ ଆନି। ଆଚ୍ଛା ରେ। ଆଗୋ ରାନୀ, ମୋର ଗୁପୁର ଗୁମାନୀ, ତାହାର ବିନା ଝୁମରା ନାଇଁ ରେ, ମତେ ନାଇଁ ରୁଚେ ଅରଣ ପାନି। ତାହାର ବିନା ଝୁମରା ନାଇଁ ମୁଟୁ, ମତେ ମୁଇଁ ଧନକେ ଯଦି ନି ପାମି ବେଲେ ମରିଯିମି କହୁଛେ ମୁଟୁ। ଏ ମିଟୁ। ଦେଖେ, ଏ ବାବୁରେ, ଧର ଟିକେ ତୋର ସେଟାକେ ସିନେ ଯିମା। ଏ କେନ୍ତା ଅଛେ ଜାନିଛୁ କେଁ? ଆଗୋ ଯମୁନାର ଘାଟେ ମୁଇଁ ଜନକେ ଦେଖିଛେ, ଆଗୋ କିଏ ଦେତା ତାକେ ଆନି। ଆଗୋ ଯମୁନାର ଘାଟେ ମୁଇଁ ଦେଖିଛେ ଧନକେ, ବାବୁରେ କିଏ ଦେତା ତାକେ ଆନି। ଆଗୋ ରାନୀ, ମୋର ଗୁପର ଗୁମାନୀ, ତାହାର ବିନା ଝୁମରା ନି ବହନି ରୁଚେ ଅରନ ପାନି। ଆଗୋ ରାନୀ, ମୋର ଗୁପର ଗୁମାନୀ, ଏ ଧନର ବିନା ଝୁମରା ନି ବହନି ରୁଚେ ଅରନ ପାନି। ଆଗୋ ଯମୁନାର କୂଲେ ମୁଇଁ ଦେଖିଛେ ଧନକେ, କିଏ ଦେତା ତାକେ ଆନି। ଆଗୋ ଯମୁନାର କୂଲେ ମୁଇଁ ଦେଖିଛେ ଧନକେ, କିଏ ଦେତା ତାକେ ଆନି। ଆଗୋ ରାନୀ, ହେ ମୋର ଗୁପର ଗୁମାନୀ, ହେ ତାହାର ବିନା ଝୁମରା ନାଇଁ ଗୋହନି ରୁଚେ ଅରନ ପାନି। ହେ ଧନର ବିନା ଝୁମରା ନାଇଁ ଗୋହନି ରୁଚେ ଅରନ ପାନି। ରେ ମୋଟୁ? ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତା ରେ ମୋଟୁ? କେନ୍ ବିଧାତା ରେ? ଏ ମୋଟୁ, ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତା ଗଢ଼ିଛେ କେଠାନେ ବସି। ହେ କଲଜାଟା ମୋର ଛିଡ଼ି ଯାଏସି ଗୋ, ଧନ ମୁଲ କରିଦେଲେ ହସି। ଏଡ଼େ ସୁନ୍ଦର କରି କେନ୍ ବିଧାତା ଗଢ଼ିଛେ କେଠାନେ ବସି। କଲଜାଟା ମୋର ଛିଡ଼ି ଯାଏସି ରେ, ମୁଲ କରିଦେଲେ ହସି। ତାହାକେ ନାଇଁ ପାଏଲେ ବିଷ ଖାଇବି, ଖାଇଦେବି ମରିଯିମି। ଧନକେ ନାଇଁ ପାଏଲେ ମହରା ଖାଇମି, ମରିଯିମି, ମରିଯିମି। ବାବୁରେ, ସୁପରଷ୍ଟାର ଆମର ଦିଲୀପ ବାବୁରେ। ତାକେ ନାଇଁ ପାଏଲେ ମହରା ଖାଇମି, ମୁଟୁରେ ମରିଯିମି, ମରିଯିମି। ଏ ବାବୁ, ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ଆଗୋ ରାନୀ, ହି ମୋର ଗୁପର ଗୁମାନୀ। ନି ଖାଏ ତ। ଆଗୋ ରାନୀ, ହେ ମୋର ଗୁପର ଗୁମାନୀ, ତାହାର ବିନା ଝୁମରାନୀ ଗୋ ନେଇ ରୁଚେ ଅରନ ପାନି। ଆଗୋ, ଆଗୋ ରାନୀ, ହେ ମୋର ଗୁପର ଗୁମାନୀ, ଧନର ବିନା ଝୁମରାନୀ ଗୋ ନେଇ ରୁଚେ ଅରନ ପାନି। ସଖା, କାଣା ହେଇଛେ ଜାନିଛ ବାବୁ? ଆରେ ଇ ଦୁନିଆ ଭିତେ ଯେତେ ସୁନ୍ଦର ଥିଲା, ଆର୍ ତାର୍ ଦେହ ଦେଇଛେ ଭରି। ଧନକେ ମୋର ପାଶରୁ ଦେଖେ ମୁଇଁ ନି ପାରେ ଦମ ଧରି। କିଏ ଦମ ଧରବା ରେ? ମୁଟୁ। ଦମ କାଣା ଧରି ପାରବା ପିଲା? ଏ ବାବୁରେ, ଇ ଦୁନିଆର ଭିତରେ ଯେତ୍କି ସୁନ୍ଦରୀ ତାର୍ ଦିହେ ଦେଇଛେ ଭରି। ପାସ୍କେ ଆଇଲେ ଧନମାଲି ନାଇଁ ପାରେ ଦମ ଧରି। ଏ ଯେତେ ସୁନ୍ଦର ଦୁନିଆ ଭିତରେ ତାର୍ ଦେହ ହେଇଛେ ଭରି। ପାସ୍କେ ଗଲେ ସହି ନାଇଁ ପାରେ ଗୋ, ନାଇଁ ପାରେ ଦମ ଧରି। ଇ ଦୁନିଆର ଭିତରେ କେତେ ସୁନ୍ଦର ଅଛେ, ସବୁ ଯାକ ତାର୍ ଦିହେଁ ଭରି ହେଇଯାଇଛେ ରେ ମୁଟୁ। ସବୁ ରସ ଫସ। ଆର୍ କେନ୍ ଜିନିଷ୍ କେ ଦମ ଧରି ପାରମି କହ ତ? ଆର୍ କାଣା କେ ଦମ ଧରି ପାରମି ପିଲା? ଏ ବାବୁରେ। ହେନ୍ତାଟା ଜୀବନ ଯାଏସି। ମୁଇଁ ମରସି ପଛେ ରେ ବାବୁ। ହେଇ! ମରବାର୍ ନା। କେନ୍ ମରମି ସେ? ହେଁ? ଇନି? ଇନା ନାଇଁ। ବରପାଲି କେ ନିନା ହେଇଯିବା। ଇନି ମରମି। ଏ ସୁତପଡ଼ା ଆଡ଼େ ଯିବୁ ଆର୍ ମରବୁ ଯେ ହେ ଆଡ଼େ ନିନା ହେବା, ଆମର ବରପାଲି ପଡ଼ା କେ ନିନା ହେଇଯିବା। ପୋଲିସ ପଲାବେ ହାଲେ। ହେ। ବାବୁରେ, ଇ ସଂସାର ଭିତରେ ଯେତ୍କି ସୁନ୍ଦର, ତାର୍ ଦିହେଁ ହେଇଛେ ଭରି। ହେ ପାସ୍କେ ଗଲେ ଧନକେ ମୁଇଁ ଗୋ ନାଇଁ ପାରେ ଦମ ଧରି। ସେ ବିପିନ ବଲେ ନାଇଁ ଆନି ଦେଲେ ମରିଯିମି, ମରିଯିମି। ସେ ବିପିନ ବଲେ ନାଇଁ ମୁଇଁ ପାଏଲେ ମରିଯିମି, ମରିଯିମି। ଆଗୋ ରାନୀ, ହଏ ଗୋ ରାନୀ, ମୋର୍ ଗୋପର ଗୁମାନୀ, ଏ ତାହାର ବିନା ଝୁମରାନୀ ଗୋ, ନେହି ରୁଚେ ଅରନ ପାନି। ଆଗୋ ଯମୁନାର କୂଲେ ଦେଇଛେ ଧନକେ, କିଏ ଦେବା ତାକେ ଆନି? ଆଜି ଯମୁନା ଯମୁନା ଘାଟେ ଦେଖିତେ ଧନୀକେ କିଏ ଦେତା ତାକେ ଆନି। ହଏ ଗୋ ରାନୀ, ହେ ମୋର ଗୁପର ଗୁମାନୀ, ହେ ତାହାର ବିନା ଝୁମରାନୀ ଗୋ ନେହି ରୁଚେ ଅରନ ବାନୀ। ହଏ ଗୋ ରାନୀ, ମୋର ଦୂତୀ ସଜନୀ, ଜଲଦି ଆସ ଧନ ମାଲି ଗୋ, ନେହି ରୁଚବାର ଅରନ ବାନୀ। ମୁଟୁ।